ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। ଆଉ କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ ଭଲରେ ଥିବେ। ମୋର୍ ବାଲ୍ଟା ଆଜ୍ କେନ୍ତା ହେଇଯାଇଛେ ଏଇଟା? ହଁ, ତ ଆଶା କରୁଛେଁ ସମସ୍ତେ ବହୁତ ଭଲରେ ଥିବେ। ମୁଇଁ ବି ଭଲ୍ ଅଛେଁ। ଇଟା ହଉଛେ ସକାଲର ଟାଇମ୍, ସକାଲର ବେଲେ ଇଟା 10 ବଜଲାନ, 10, 10:30 ହେବା ଏଥର। ଆଉ ଆମେ ଇଟା ବାହାରିଛୁଁ ହସ୍ପିଟାଲ ଯିବାର୍ ଲାଗି ବରଗଡ଼। ଆଉ ଇ ଭିଡିଓଟା ଲେଟ୍ରେ ଯିବା ମୁଇଁ ଜାନିଛେଁ। ତ ଯିମୁ ହସ୍ପିଟାଲ, ଯେନ୍ତା କି ଡକ୍ଟର କହିଥିଲେ ଆମକୁ 14 ନମ୍ବର ଦିନରେ ଆସବ ବୋଲି। 14 ମାନେ 12, 13, 14। ତ ଆଜକା 13 ନମ୍ବର ଦିନେ ଆମେ ଯାଉଛୁଁ, ସେନୁ ଦେଖାମୁ କାଣା ହେବା। ଇ ମାସେ ଫିର୍ ଡକ୍ଟର କାଣା କହୁଛନ୍ ଯେ କିଏ ଜାନିଛେ, ସେନକେ ଗଲେ ହିଁ ଜନା ପଡବା। ତ ମୁଇଁ ଯେନ୍ଟା ବି ହେବା ଦେଖାମି ଆପଣମାନଙ୍କୁ। ଆମେ ବାଇକରେ ଯିମୁ, ବସରେ ଯିମା କହୁଥିଲି ମହାରାଜକେ, ହେଲେ ମହାରାଜ କହିଲେ କି ବାଇକରେ ଯିମା। ଆଉ ସେନ କିନି ମତେ ଶାଢୀ ଯୁଡେ ବି ଘିନବାର ଅଛେ। ଶାଢୀ ଯୁଡେ ବେଲେ ମୋର୍ ମା ଆଉ କାକି ଲାଗି ସମ୍ବଲପୁରୀ ଶାଢୀ ଯୁଡେ, ଯେନ୍ତା କି ମୁଇଁ କହିଥିଲି ଆପଣମାନଙ୍କୁ କି ଶାଢୀ ଯୁଡେ ଦେମି। ମୋର୍ ଶାଶୁ ମା ଲାଗି ମୁଇଁ ଘିନିଥିଲି, ବେଲକେ ହେ ଟାଇମରେ ମୁଇଁ ମୋର୍ ମା ଲାଗି ବି ଘିନବାରକେ ଚାହୁଁଥିଲି, ବାକି ହେ ଟାଇମରେ ମୁଇଁ ଘିନି ନା ପାରଲି। ତ ଇହାଦେ ଠିକ୍ ବିହା ବି ଚାଲିଛେ କହ, ଆଉ ମୋର୍ କାକିକେ ତ ଯେନ୍ତା ହେଲେ ଖଣ୍ଡେ ଦେମି ଶାଢୀ। ତ ମୁଇଁ ଭାବୁଛେ ମୋର୍ ମା ଆଉ ମୋର୍ କାକି ଲାଗି ସେମ୍ ସେମ୍ଟା ଘିନି ଦେମି। ଆଉ ତାପରେ ଦେଖାମି ଆପଣମାନଙ୍କୁ କେନ୍ତାଟା ଘିନଲି, କାଣା ଘିନଲିଟା। ଆଉ ମୋର୍ ଲାଗି ତ ନାଇଁ ଘିନେ, ମୋର୍ ପାଖେ ଅଛେ ବହୁତ ଶାଢୀ। ତ ଇହାଦେ ମୋର୍ ଲାଗି ମୁଇଁ ନାଇଁ ଘିନେ, ମୋର୍ ଲାଗି ପାଟ ଶାଢୀ ମୁଇଁ ହେନ୍ତେ ବି ଘିନିଥିଲି। ସମସ୍ତେ ପଚରଉଥିଲେ, ଦିଦି, ସେ ପାଟ ଶାଢୀ ତମେ ଯେନ୍ ଘିନିଥିଲ କେତେ ଟଙ୍କା ବୋଲି। ସେଟା କିନି 5300 ଟଙ୍କା, ମୋର୍ ଭାଞ୍ଜି ଗୁଟେ ନୁ ମୁଇଁ ଆନିଥିଲି। ତ ଚାଲୁନ୍ ଫେର୍, ମୁଇଁ ବେଗ୍ ଫେଗ୍ ଧରିକରି ଇଟା ବାହାରଲି ନ, ମହାରାଜ ଗାଡ଼ି ଆନି ଯାଇଛନ୍। ଆଉ ସମସ୍ତେ କହେସନ୍ କି ଦିଦି, ଇ ବେଗ୍ର ଲିଙ୍କ୍ ଦେବ ନା ବୋଲି। ଇ ବେଗ୍ଟା ମୁଇଁ ଲିଙ୍କ୍ କେନ୍ତା ଦେମି? ମୁଇଁ କିନି ଇଟା ଲୋକାଲ ମାର୍କେଟରୁ ହିଁ ଘିନିଛେଁ, ଆମର୍ ଘରୁ ଘିନିଛେଁ, ମାନେ କି ଗୋରପୋଷ ନୁ। ଯେତେବେଲେ ମୁଇଁ ଗଲା ଥର ନାଇଁ କହିଥିଲି କି ଆପଣମାନଙ୍କୁ, ମୁଇଁ ବର୍ଷେ ରହିଯାଇଥିଲି ଆମର୍ ଘରେ, ବର୍ଷେଟେ ରହିଲି, ପଛେ ମହାରାଜ ଗଲେ ଆନବାର୍ ଲାଗି। ତ ସେ ବର୍ଷେ ଭିତରେ ମହାରାଜ ଦୁଇ ତିନି ଥର ମୋର୍ ପାଖକେ ଯାଇଥିଲେ, ମାନେ ବୁଲି, କେତେବେଲେ କେନ୍ଟା ମୋର୍ ଖଙ୍ଗବା, ଯେନ୍ତା କି ଇ ଜିନିଷଟା ନାଇନ, ସେ ଜିନିଷଟା ନାଇନ, ସେ ଜିନିଷ ମାନେ ବି ସେ ମୋର୍ ଲାଗି ନେଇ ଦଉଥିଲେ। ତ ହେ ଟାଇମରେ ମତେ ଇ ଭେଣ୍ଟି ବେଗ୍ଟା ତାପନେ ଘିନି ଦେଇଥିଲେ। ତାକର୍ ଚଏସ୍ ଭଲ୍ ଥିସି, ବାକି କେତେବେଲେ କେନ୍ତା ଗୁଟେ ଗୁଟେ ଚଏସ୍ ଯେନ୍ କରସନ୍ କିନି, ସେଟା ଟିକେ ଭଲ୍ ନା ବାହାରେ ମାନେ କି। ତ ଚାଲୁନ୍ ଫେର୍ ଯିମା, ତାପରେ କଥା ହେମା ବାଟେ, ବାଟେ କାଣା ଦେଖାମି, ଚାଲୁନ୍। ତ ଦେଖୁନ୍, ଇଟା ଆମେ ପହଞ୍ଚି ଗଲୁନ ବରଗଡ଼କେ। ଆଉ ଇନ କିନି ଡକ୍ଟର ଆଜକା ନାଇଁ ଥି, ଆଜକା ରବିବାର ଥିଲା। ତ ମୁଇଁ ତ ଘରୁ ନ ଜାନିଥିଲି କି ଡକ୍ଟର ଆଜ୍ ନାଇଁ ଥିବେ ବୋଲିକିରି, ମହାରାଜକେ କହି ବି ଥିଲି। ବାକି ଆମକୁ କିନି ଖାଲି ଗୁଟେ ଅଲ୍ଟ୍ରାସାଉଣ୍ଡଟେ କରାବାର ଅଛେ କି ଇଥର କେନ୍ତା ଅଛେ କେନ୍ତା ନାଇଁ, ମାନେ ଯେନ୍ ଅଣ୍ଡା ନାଇଁ ବଢ଼ବାର୍ ବୋଲିଥିଲେ ଡକ୍ଟର, ସେଟା ଇଥର ଠିକ୍ ହେଲା କି ନି ବୋଲିକରି। ତ ହେଥିର୍ଲାଗି ଏକା ମୁଇଁ ଜାନିକରି ବି ଆସିଛୁଁ ଆଜକା। ଆଉ ଦେଖୁନ୍, ଇଟା ପହଞ୍ଚି ଗଲୁ ନର୍ସିଂ ହୋମ୍। ତାପରେ ସେନ ଆମେ ଅଲ୍ଟ୍ରାସାଉଣ୍ଡଟେ କରାଲୁ, ଆଉ ସେ କହିଲେ କି ଇଥର ବି ତମର୍ ଅଣ୍ଡା ନାଇଁ ବଢ଼ି, ଆଉ ଇଥର ବି ମାନେ କି ବେବି ପ୍ଲାନିଂ ଲାଗି କରି ନାଇଁ ହୁଏ ବୋଲି। ତ କାଁ କର୍ମା ଆଉ, ସେ କହିଛନ୍ କି ୱେଟ୍ ଲସ୍ କର ଆଉ ଭଲ୍ କରି ଖାନା ପିନା ଡାଇଟ୍ କଣ୍ଟ୍ରୋଲ କର, ଭଲ୍ ଖାନା ପିନା ଖ, ଯେନ୍ତି କି ବହୁତ ସାରା ପ୍ରୋଟିନ୍ ଭିଟାମିନ୍ ଥିବା, ହେଲେ ଯାଇକରି PCOSଟା ଠିକ୍ ହେବା, ତାପରେ ଯାଇକରି କନସିଭ୍ କରିପାରବ। ଆଉ ଇଟା ହେଥିଲାଗି ଇଥର ବି ଆଉ ସେ ଜିନିଷଟା ହେଇ ନା ପାରଲା, ଗଲା ମାସେ ବି ହେଇଟା ହିଁ ଥିଲା। ତାପରେ ଆମେ ଇଟା ଶାଢ଼ୀ ଦୁକାନକେ ପଲେଇ ଆଇଛୁଁ। ମୁଇଁ ଯେନ୍ତା କି କହିଥିଲି ଆପଣମାନଙ୍କୁ କି ମୁଇଁ କାକି ଆଉ ମା ଲାଗି ଶାଢ଼ୀ ଘିନମି ବୋଲି, ବାକି ନା ମତେ କିଛି ବି ଶାଢ଼ୀ ଭଲ୍ ନାଇଁ ଲାଗୁଥି ଇନ। ମତେ ମାନେ ସେ ରେଟ୍ ଥି, ମୁଇଁ ଯେନ୍ ରେଟ୍ରେ ଘିନମି କହୁଥିଲି କିନି, ସେ ରେଟ୍ରେ ଗୁଟେ ବି ଶାଢ଼ୀ ଭଲ୍ ନାଇଁ ଲାଗୁଥି। ଆଉ ମୋର୍ ଶାଶୁ ମା ଲାଗି ଯେତେବେଲେ ସେଥର ମୁଇଁ ଘିନି ଦେଇଥିଲି କିନି, ଆମର୍ ସରିଆନୁ ହିଁ ଘିନିଥିଲି। ଆଉ ହେତ୍କି ରେଟ୍ରେ, ମାନେ 2000, 2200 ହେନ୍ତା ରେଟ୍ରେ କିନି ବହୁତ ବଢ଼ିଆ ଶାଢ଼ୀ ବି ମୁଇଁ ମା ଲାଗି ନେଇ ଦେଇଥିଲି। ଆପଣମାନେ ଦେଖି ବି ଥିବେ ସେ ଭିଡିଓଟା, ମୁଇଁ ମା ଲାଗି ଯେନ୍ ଶାଢ଼ୀ ନେଇ ଦେଇଥିଲି ଇଟା। ତ ସେ ଶାଢ଼ୀ କେତେ ଭଲ୍ ଲାଗୁଥିଲା କମ୍ ରେଟ୍ରେ ବି, ବାକି ଇନ କିନି 3000, 4000ରେ ବି କିନି ଭଲ୍ ଶାଢ଼ୀ ନାଇଁ ଲାଗୁଥି। ଆଉ ସଭେ କହେସନ୍ କି ବରଗଡ଼େ ଭଲ୍ ମିଲସି, ବାକି ଇ ଦୁକାନ ଯେନ୍ ଆମେ ଆସିଥିଲୁ କିନି, ଇନ 2000ରେ କିନି ହେନ୍ତା କିଛି ବି ଭଲ୍ଟା ନାଇଁ ଥି, ବାକି ଅଧିକା ଦାମରେ ବହୁତ ଭଲ୍ ଭଲ୍ ଶାଢ଼ୀ ଥିଲା। ଏନ୍ତା ନାଇଁ କି ନାଇଁ ଥି ବୋଲିକରି, ବାକି କମ୍ କମ୍ ଦାମରେ ଭଲ୍ ଶାଢ଼ୀ ମାନେ ନାଇଁ ଲାଗୁଥି। ଇଟା ମାନେ ଦେଖୁନ୍ ଆପଣମାନେ, ଆପଣମାନେ ବି ବତାବେ କେନ୍ଟା ଭଲ୍ ଲାଗଲା ଯେ। ଆଉ କେନ୍ଟା ଘିନଲି, କାଣା ଘିନଲି, ସେଟା ମୁଇଁ ନାଇଁ ବତାଏ ଆପଣମାନଙ୍କୁ। ମୋର୍ ମା ଆଉ କାକି ଯେତେବେଲେ ପିନ୍ଧବେ ନା, ଆଉ ଦେଖବେ, ଆପଣମାନେ ନିଜେ ଦେଖବେ, ହେଲେ ମୁଇଁ ସେତ୍କି ବେଲେ କହିଦେମି କି ଇଟା ମୁଇଁ ଆନି ଦେଇଛେଁ ବୋଲିକରି। ଆଉ ସେନୁ କିନି ଗୁଟେ ଶାଢ଼ୀ ଆନଲୁ। ତାପରେ ଆମେ ଇଟା ଗୁଟେ ଅଲଗା ଦୁକାନକେ ଆସଲୁ, ଆଉ ଭିଡ଼ିଓ କଲ୍ରେ ମାକେ କହିଲି ବାଛବାର୍ ଲାଗି। ଆଉ ମା କାକି ବାଛି ବୁଛା କରି ଆମେ ତାପରେ ଅଲଗା ଦୁକାନକେ ଆସଲୁ। ତ ସେନ ଗୁଟେ ଶାଢ଼ୀ ନେଲୁ, ମାନେ ଦୁଇ, ସେନ ଗୁଟେ ଇନ ଗୁଟେ ଯୁଡ଼େ ଶାଢ଼ୀ ଆମେ ନେଇକରି ଗଲୁ। ଆଉ ଇଟା ହୋଟେଲକେ ପଲେଇ ଆସଲୁ ଖାଇବାର୍ ଲାଗି, ଭୋକ୍ କରିଥିଲାନ, 2, 2:30, 3 ବଜିଥିଲାନ। ତ ଇଟା କାଁ ହୋଟେଲ କା ପାସରି ଦେସି ନାଁଟା, ମେଜବାନ କି କାଣା ହେନ୍ତା ଟାଇପ୍ର ଗୁଟେ କାଁ ନାଁଟେ ଥିଲା। ଭଲ୍ ଲାଗୁଥିଲା, ବେଷ୍ଟ ଲାଗୁଥିଲା, ଭଲ୍ କରି ବନେଇଥିଲେ ସବୁ ଜିନିଷ୍। ତ ଇନ ଆମେ ବସିଛୁଁ, ଇଟା ଦେଖୁନ୍, ପାପଡ଼ ପହେଲା କିରି ଆସ୍ଲା, ଟିକେ ଟାକବାର୍ କେ ପଡ଼ଲା, ଟିକେ ଲେଟ୍ରେ ମାନେ କି ଆନଲେ ସବୁ ଜିନିଷଟା। ସେ ଆମେ କହେଲୁ ବି ଏତେ ଲେଟ୍ କେନ୍ତା କରୁଛ କହିକିରି, ତ ସେମାନେ କହିଲେ କି ଆମେ ଇନ ସବୁ ଜିନିଷଟା ଅର୍ଡ଼ର କଲେ ଯାଇକିରି ବନେଇକିରି ଦେସୁଁ ବୋଲିକରି। ତ ଇଟା ଆମେ ବସିଛୁଁ, ମହାରାଜକେ କହିଲି ମୁଇଁ କି ଭିଡ଼ିଓ କରୁଛେଁ ବୋଲି, ତ ସେ ଟିକେ ସଜ୍ ବଜ୍ ହେଇଯାଏସନ୍। ଯେତେବେଲେ ବି ମୁଇଁ ତାହାକୁ କହେସିଁ କିନି, ଇହାଦେ ଭିଡ଼ିଓ କରୁଛେଁ କାଁ କହିଲେ ରହିତ ରହିତ କହେସନ୍, ଆଉ ମୁଡ଼୍ କାନ୍ ଟିକେ କୁରି ପକାବେ, ତେହେର ଟିକେ ମାନେ ସଜ୍ ବତର୍ ହେନ୍ତା ଦେଖିକରି। ତାପରେ ଇନ ଦେଖୁନ୍, ଖାନା ପିନା ଇଟା ଆନି ବସବେ ଏଥର। ଆଉ ହେନ୍ତା ବେଶୀ କିଛି ଆମେ ଅର୍ଡ଼ର ନା କରି, ବସ୍ ଖାଲି ଇଟା ପନିର୍ ମସଲା ଆଉ ତାପରେ ଭାତ୍, ଦାଏଲ୍ ଆଉ ଇଟା ସଲାଦ୍ ଟିକେ ଆଉ ପାପଡ଼, ଯେନ୍ଟା କି ମୁଇଁ ପହେଲାରୁ ଦେଖାଲି। ତ ଇ ସବୁ ହିଁ ସାଦା ସିମ୍ପଲ୍ ଖାନା ଆମେ ଖାଇଥିଲୁ। କେନ୍କି ବାହାରକେ ଯିବ କିନି, କେନ୍ସିନିକେ ବୁଲି ଚାଲି କି କେନ୍ ଡାକ୍ତର ଫାକ୍ତର ନିକେ ଯିବ ବୋଲେ ଥକା ଥକା ବହୁତ୍ ଲାଗ୍ସି। ଆଉ ହେନ୍ତା ଟାଇମ୍ରେ ଯଦି ଅବଡ଼ ଜବଡ଼ ଖାଇଦେବ ବୋଲେ ଆଉ ଟିକେ ଭଲ୍ ନାଇଁ ଲାଗେ ବିଲକୁଲ୍। ଆଉ ପେଟ୍ ଅଣ୍ଟା ବି ଦେଖବ ବହୁତ୍ ଚିଆସି, ବସି ବସି ବାଇକ୍ରେ ଯିବ ଆଏବ ବୋଲେ। ବସ୍ଥି ବସଲେ ବି ଚିଆସି, ବାଇକ୍ରେ ବସଲେ ବି ଚିଆସି। ତ ହେଥିଲାଗି ସାଦା ସିମ୍ପଲ୍ ଖାନା ଖାଇଲେ କିନି ପେଟ୍ଟା ବି ଟିକେ ହାଲକା ହାଲକା ଲାଗ୍ବା। ତ ହେଥିଲାଗି ଆମେ କିନି ଦାଏଲ୍ ଭାତ୍ ଆଉ ତୁନ୍ ଟିକେ। ଆଉ ବେଶୀ କିଛି ଆନବ କିନି ବୋଲେ ବେକାରକେ ଖାଅ ନାଇଁ, କିଛି ନାଇଁ, ଆଉ ଟେଷ୍ଟି ବି ନାଇଁ ଲାଗେ ଦେଖବ ଯେତେ ତେତେ ହେଇଗଲେ। ତ ଇଟା ଭଲ୍ ଲାଗୁଥିଲା, ସବୁ ଟେଷ୍ଟି ବନେଇଥିଲେ ପୁରା, ଆଉ ଗରମ ଗରମ ଥିଲା ସବୁ ଜିନିଷ୍। ତ ଇଟା ମୁଇଁ ଷ୍ଟାର୍ଟ କଲିନ ଖାଇବାରଟା। ବାଲ୍ ପୁରା କେନ୍ତା ଦିଖୁଛେ ଦେଖୁନ୍, ପୁରା ଗାଡ଼ି ଥି ବସବ କିନି ଉଡ଼ି ଉଡ଼ା କରି ପୁରା ଝିତ୍ରି ମୁଡ଼ି ବାଗିର୍ ପୁରା ବିଲକୁଲ୍ ବି ଭଲ୍ ନାଇଁ ଲାଗେ ଆଉ ଥକା ଲାଗ୍ସି ବହୁତ୍ଟେ। ତ ଦେଖୁନ୍, ଇଟା ମୁଇଁ ଖାଉଛେଁ। ଆଉ ଡକ୍ଟର ନୁ ମାନେ ଯେତେବେଲେ ଆମେ ବାହାରଲୁ କିନି ହସ୍ପିଟାଲରୁ, ଟିକେ ମନଟା ଦୁଃଖ୍ ଥିଲା କି କେନ୍ତା କଲେ ହେବା ଏସବୁ, କେନ୍ତା ମାନେ କି କାଣା କରମି ଯେ ଟିକେ ପତଲା ହେମି, ହେନ୍ତା ଟାଇପ୍ର ଲାଗୁଥିଲା। ବାକି ଖାନା ପିନା ହେଲେ କେନ୍ତା କରି ଛାଡ଼ି ହେବା କହୁନ୍? ଟିକେ କଣ୍ଟ୍ରୋଲ କରିକିରି ଖାନା ପିନା ବି ଇଥର କରମି ଭାବୁଛେଁ। ଆଉ ପରଛା ଛାଡ଼ି ନେ କି ଅତି କମ୍ ଖା ବଏଲେ ବି ତ ମୁଇଁ ନାଇଁ ପାରେ। ମତେ କିନି କାଁ କହେମି ଆଉ, ମୋର୍ ଖାନାଟା ହଉଛେ ମୋର୍ ମେନ୍ ଜିନିଷ୍। ମୁଇଁ କିନି ଛୁଆ ଦିନୁ କିନି ଖାନାର ବହୁତ ପ୍ରିୟ ଏ, ସତ୍ କହେବାର୍କେ ଗଲେ। ଆଉ ମତେ ଲାଗ୍ସି ବି କି ମୁଇଁ ହେଥିର୍ଲାଗି ଏତ୍କି ମୁଟା ହେଇଯାଇଛେଁ ବୋଲିକରି। ହେଲେ କାଁ କର୍ମା କହ, ଆଉ ମତେ କିନି ଖାନା ନାଇଁ ହେଲେ ମୋର୍ ଦୁନିଆ ଅନ୍ଧାର୍ ଏ ବାଗିର୍ ଲାଗ୍ସି। ଆଉ ମୋର୍ ଲାଗି ଆପଣମାନେ ବି କେତେ ଲୋକକୁ ହେନ୍ତା ଲାଗୁଥିବା, ଆଉ ଖୁସି ନାଇଁ ଲାଗେ, ମାନେ କି ଲାଇଫ୍ରେ ଆଉ କିଛି ଖୁସି ହିଁ ନାଇଁ ନ ବାଗିର୍ ଲାଗ୍ସି। ମହାରାଜ କେନ୍ତା କହିଲେ କିନି ମତେ ରିସ୍ମି ହେସନ୍, କୋ ତୋର୍ ଖାଇବାରଟା ବେଶୀ ହେଇଯାଇଛେ ବୋଲସନ୍। କାଁ କର୍ମା କହ, ଜଣେ ଜଣେ ଖାଇବାର୍କେ ମନ୍ ନାଇଁ କରନ୍, ଜଣକେ ଜଣକେ ଯେ ଭୋକ୍ ହିଁ ନାଇଁ କରେ। ମତେ ଯେ ଖାଲି କିନି ଇହାଦେ ଖାଇ ସାରିଥିମି ଆଉ ଇହାଦେ ଫିର୍ ଥାଲେ ଦେଲେ ଫିର୍ ଖାଇନେମି, ମତେ ହେତ୍କିରି ଭୋକ୍ କରସି। ଭୋକ୍ ନାଇଁ କରେ ମତେ, ମତେ କିନି ମନ୍ ଲାଗ୍ସି, ବୁଝଲ? ମତେ କିନି ହେଦେ ଖାଇଥିବ, ହେଦେ ଖାଇବ ବୋଲେ ଭୋକ୍ ଥୋଡ଼େ ନା କରବା, ପେଟ୍ ତ ଫୁଲ୍ ଥିସି, ବାକି ଇଚ୍ଛା ହେସି ଖାଇବାର୍ ଲାଗି, ମନ୍ ଯେନ୍ଟା କି କହେସନ୍। ଆଉ ସେ ମନ୍ରେ ଯେନ୍ଟା ଖାଏସୁଁ କିନି ଆମେ ସେଟା ସବୁ ଚର୍ବି ହେସି। ତ ହେଇଟା। ଆଉ ତ ଇଟା ଖାଇ ଖୁଆ ସାରିକିରି ବାହାରଲୁ ଇଟା ଘରକେ ଯିବାର୍ ଲାଗି, ଅଧା ଦୂର୍ ବି ପଲେଇ ଆସ୍ଲୁନ ଇଟା। ଦେଖୁନ୍ ସାଙ୍ଗମାନେ, ଆମେ ଇହାଦେ କିନି ଘରକେ ଆସ୍ଲୁ। ଆଉ ଘରକେ ଆସ୍ଲା ପରେ କିନି ଇଟା ମୁଇଁ ଘାଏ ବସିଛେଁ, ଗୋଡ଼ ହାତ ନିହେ ଧୁଏଁ ତେଲ୍। ମତେ କିନି ପୁରା ବସିକରି ଆଜକା ନା କହନ ଗାଡ଼ି ଥି ଭଲ୍ ନାଇଁ ଲାଗବାର୍। ତ ଇହାଦେ ମହାରାଜ ଆମର ଗୁଟେ ମସ୍ତ ଗୀତଟେ ଗାଉଥିଲେ ମଛଡ଼ ମାନଙ୍କର ଲାଗି, ମଛଡ଼ ମାନକୁ ଡେଡିକେଟ କରିଥିଲେ ନା ଗୋ? କାଁ ଗୀତ ଗାଇଲ କି? ଚାବେ ରୋଟୋ ରୋଟୋ କାଣା ବୋଇଲେ ହେନ୍ତା ଗୀତ ଗାଉଛନ୍, ତ ଟିକେ କମେଡି ଟାଇପର ଲାଗଲା ବୋଇଲେ ମୁଇଁ ଭାବଲି ବତେଇ ଦେସି ଆପଣ ମାନକୁ ବି। ଆଉ ତ ଚାଲୁନ୍, ଇ ଭିଡିଓକେ କିନି ମୁଇଁ ଏଣ୍ଡ କରିଦେସି। ଦେଖା ହେମା ନେକ୍ସଟ ଭିଡିଓରେ। ଆଉ ଡକ୍ଟର କାଣା କହିଲେ ସେଟା ବି କହିଦଉଛେଁ। ଡକ୍ଟର ତ ଆଜ୍ ରବିବାର ଦିନ ଥିଲା, ଆଜ୍ ନାଇଁ ଥାଇ ଡକ୍ଟର। ଆଉ ଗଲା ଥର ବି ଯେନ୍ ଆମେ ଯାଇଥିନୁ, ଶନିବାର ଦିନେ ହିଁ ଯାଇଥିନୁ, ସେଦିନେ ବି ଡକ୍ଟର ନାଇଁ ଥାଇ। ତ ଇଟା କାଣା କହେସନ୍ ଗା, ଡାକ୍ତର ନିକେ ଗଲୁ ବେଲେ ଡକ୍ଟର କହିଲେ କି ନି, ଡକ୍ଟର ମାନେ, ଗୁଟେ ମ୍ୟାଡମ ଅଛନ୍, ସେ ତାଙ୍କରନୁ ଦେଖାଲୁ। ତ ସେନ ଗୁଟେ ମ୍ୟାଡମଟେ ଅଛନ୍, ତ ତାଙ୍କୁ ଦେଖାଲୁ, ଅଲ୍ଟ୍ରାସାଉଣ୍ଡ ଯେନ୍ କରସନ୍। ତ ସେ କହିଲେ କି ନି, ଫେର୍ ଗଲା ମାସେ ଯେନ୍ଟା କହିଥିଲେ, ଇ ମାସେ ବି ସେଇଟା କହିଛନ୍। କାଁ କର୍ମା, କେନ୍ତା କଲେ ହେବା, କାଣା ହେବା ଯେ ମୁଇଁ ବୁଝି ନା ପାରବାର୍। ଆଉ ହେଇଟା କହିଲେ କି ଅଣ୍ଡା ବଢି ନା ପାରବାର୍, ଆଉ ଇଥର ବି ଆଉ ନାଇଁ ହୁଏ, କରି ନା ହୁଏ, ମାନେ କି ବେବି ପ୍ଲାନିଂ ଯେନ୍ କରସନ୍, ସେଟାକେ ଆଉ କରି ନା ହୁଏ। ଆଉ ନେକ୍ସଟ ଥର ଭଲସେ ଟ୍ରାଏ କରବ, ୱେଟ୍ ଲସ୍ କରବ, ଇ ସବୁ ବାର ଭୁରକୁଟି। ତ ମେଡିସିନ ଦେଇଛନ୍, ଦେଖୁଁ ଆରେ ମାସର ଲାଗି କାଏଁଟା ହଉଛି, କାଣା ନାଇଁ ଯେ। ତ ଚାଲୁନ୍ ଫେର୍ ଭିଡିଓକେ ଏଣ୍ଡ କରୁଛେଁ। ଭିଡିଓ ଭଲ୍ ଲାଗଲେ ଲାଇକ୍ କରବେ, ମୋର୍ ଚ୍ୟାନେଲରେ ନୂଆ ବେଲେ ସବସ୍କ୍ରାଇବ କରବେ, ସେୟାର କରବେ। ମୋର୍ ମମି ଫୋନ କଲାନ, ମୁଇଁ ରଖୁଛେଁ, ମୋର୍ ମା ସାଙ୍ଗେ ଟିକେ କଥା ହେସି।